ନେକ୍ସଟ ଅଛେ ଟାଇମ କିପିଂ ଡିପାର୍ଟମେଣ୍ଟ। କାଲ୍ ପଢ଼ିଥିଲା ଲେବର କଷ୍ଟକେ କଣ୍ଟ୍ରୋଲ କେନ୍ କେନ୍ ଡିପାର୍ଟମେଣ୍ଟ ମାନେ କରସନ୍, ପର୍ସୋନେଲ ଡିପାର୍ଟମେଣ୍ଟ, ଇଞ୍ଜିନିୟରିଂ ଡିପାର୍ଟମେଣ୍ଟ କେନ୍ତା ଲେବର କଷ୍ଟକେ କଣ୍ଟ୍ରୋଲ କରସନ୍। କଣ୍ଟ୍ରୋଲ କରସନ୍ ଇନ୍ the sense ପଇସା ତ ନି କାଟି ପାରନ୍, ବହୁତ କମ୍ ପଇସା କାଟବାର ମୁସ୍କିଲ ହେ ଲେବର ମାନକର, ପଇସା କାଟଲେ ମାନେ ଷ୍ଟ୍ରାଇକ୍ ଥି ପଲେଇ ଆଇବେ। ଲେକିନ୍ ଏନ୍ତା କିଛି ସିଷ୍ଟମ କରିଦେମା ଯେ ସେଗୁରା ଏଫିସିଏଣ୍ଟ ବନବେ। ଟାଇମ କିପିଂ ଡିପାର୍ଟମେଣ୍ଟ ଥି ଦୁଇଟା କାମ ହେସି। ଫର୍ଷ୍ଟ ହେଲା ଟାଇମ କିପିଂ ଆଉ ନେକ୍ସଟ ହେଲା ଟାଇମ ବୁକିଂ। ଦେଖ, ଟାଇମ କିପିଂ ଡିପାର୍ଟମେଣ୍ଟ ଅଲଗା ହେ ଆଉ ଟାଇମ କିପିଂ ଅଲଗା ହେ, ଗୁଟେ ନୁହେ ଏଟା। ଟାଇମ କିପିଂ ଡିପାର୍ଟମେଣ୍ଟ ଅଣ୍ଡର ଥି ଦୁଇଟା ଆଏସି। ଫର୍ଷ୍ଟ ହେଲା time keeping and time booking। ଇଟା ଡିପାର୍ଟମେଣ୍ଟ ଲାଗିଛେ ତାର ପାଖେ, ଏଟା ଖାଲି ଟାଇମ କିପିଂ ହେ, କନଫ୍ୟୁଜ ନି ହେଇଯିବ। ଟାଇମ କିପିଂ ମାନେ ହେଲା ଗୁଟେ ୱାର୍କରର ଟାଇମ ରେକର୍ଡ କରବାରଟା। କ୍ୟା time? In time and out time, ତାକେ କହେସନ୍ ଟାଇମ କିପିଂ। ବୁଝିଲ? ଗୁଟେ ୱାର୍କରର ଫ୍ୟାକ୍ଟ୍ରି ଭିତରେ ଇନ୍ ଟାଇମ ଆଉ ଆଉଟ୍ ଟାଇମ ରେକର୍ଡ କରବାଟା କହେସନ୍ କାଣା? Time keeping. ଯେନ୍ତା କି ମୁଇଁ କଲେଜକେ ଯିସି 7 ବଜେ, ଆଏସି 1 ବଜେ, ତ ଫିଙ୍ଗରପ୍ରିଣ୍ଟ ଆମର ଦେଖିଛ ନ ପ୍ରିନ୍ସିପାଲ ଅଫିସ ପାଖେ, ହେଟା ହେଲା ଟାଇମ କିପିଂ। ସେ ରେକର୍ଡ କରସି କି କିଶୋର କେତେବେଲେ କଲେଜ ଆଏଲା ଆଉ କଲେଜ ନୁ କେତେବେଲେ ଗଲା, ତାକେ କହେସନ୍ ଟାଇମ। ଟାଇମ କିପିଂ କରଲେ କାଁ ହେସି? ଆଟେଣ୍ଡାନ୍ସ ଆଉ ୱେଜ୍ କାଲକୁଲେସନ ଲାଗି କରସନ୍। ଟାଇମ କିପିଂର ପ୍ରାଇମେରୀ କାମ କାଣା? ଆଟେଣ୍ଡାନ୍ସ ପକାବାର କି ଇ ଆଜ୍ ଆଇଥିଲା କି ନି ଆସି, କାଲ୍ ଆଇଥିଲା କି ନି ଆସି, ଆଉ ୱେଜ୍ କାଲକୁଲେସନ ଲାଗି। ବୁଝି ହେଲା କି ନି ହେଲା? ଆଉ କାଏଁଥି ଲାଗି କରସନ୍? ପେରୋଲ ବନାବାର ଲାଗି। ଗୁଟେ ୱାର୍କରର ପେରୋଲ, ପେରୋଲ ମାନେ କେତେ ଦିନ ଆଇଛେ, ଦିନେ ଥି କେତେ ଟଙ୍କା ପାଏସି। ମନେ କର ଦିନେ ଥି ମୁଇଁ 500 ଟଙ୍କା କମଉଛେଁ, 15 ଦିନ ଯାଇଛେଁ ବେଲେ କେତେ ଟଙ୍କା ପାଏବି? 7500। ତାର ଡିସିପ୍ଲିନ ମେଣ୍ଟେନ କରବାର ଲାଗି, ଡିସିପ୍ଲିନ, ଆଟେଣ୍ଡାନ୍ସର ଡିସିପ୍ଲିନ ଦେଖବାର ଲାଗି ଟାଇମ କିପିଂ ଡିପାର୍ଟମେଣ୍ଟ ଅଛେ। ଆଟେଣ୍ଡାନ୍ସ ପଡୁଛେ ମୋର୍, ୱେଜ୍ କାଲକୁଲେସନ ଥି ହେଲ୍ପ ହେବା। ପେରୋଲ ଡିପାର୍ଟମେଣ୍ଟ ତାର ୱେଜ୍ କାଲକୁଲେସନ କରବା, ଆମର ଯେନ୍ ଅଛନ୍, ଯେ ବି ଆମକେ ସାଲାରୀ ଦଉଛେ, ସେ ୱେଜ୍ କାଲକୁଲେସନ କରସି। ଆଉ କାଣା? ଡିସିପ୍ଲିନ, ମୁଇଁ ଡେଲି ଡେଲି କଲେଜ ଯାଉଛେଁ କି ନି ଯିବାର, ସେଟା ଚେକ୍ କରବାର ଲାଗି ଆଟେଣ୍ଡାନ୍ସ ପକାବାର ଜରୁରୀ ଆଏ। ବୁଝିଲ? ତ ଟାଇମ କିପିଂ ଯେନ୍ ଅଛେ, ସେ କେନ୍ତା ରେକର୍ଡ କରସି ଟାଇମକେ, ହେଟା ଜାନବାର ଜରୁରୀ ଆଏ। ଏଟା ସର୍ଟ କ୍ୱେଶ୍ଚନ ଥି ଆସେ, ଲଙ୍ଗ ନି ଆସେ। ତ ଟାଇମ କିପିଂ ବାଲା ଦୁଇଟା ମେଥଡ ଥି ତାର ଟାଇମ ରେକର୍ଡ କରସି। ଫର୍ଷ୍ଟ ହେଲା ମ୍ୟାନୁଆଲ ମେଥଡ ଆଉ ସେକେଣ୍ଡ ହେଲା ମେକାନିକାଲ ମେଥଡ। ମ୍ୟାନୁଆଲ ମେଥଡ ଥି ଫର୍ଷ୍ଟ ହେଲା ଆଟେଣ୍ଡାନ୍ସ ରେଜିଷ୍ଟର। ମ୍ୟାନୁଆଲ କହିଲେ କାଣା ଜାନଛ କି ନି ଜାନି? ଯେନ୍ ମେଥଡଟା ହାତେ କରିକ୍ ଲାଗ୍ସି, ମ୍ୟାନୁଆଲ କାମ, ହାତର କାମ, ତାକେ କହେସନ୍ ମ୍ୟାନୁଆଲ। ଯେନ୍ଟା ମେସିନ କରସି ସେଟା ଅଟୋମେଟିକ। ତ ମ୍ୟାନୁଆଲ ମେଥଡ ଥି ଫର୍ଷ୍ଟ ମେଥଡ ହେଲା କାଣା? Attendance register method. ଇଟା ସବୁନୁ ପୁରନା ମେଥଡ ଏ, ଆଉ ସଭେ ଜାନଛନ୍ ଇ ମେଥଡକେ। ବହୁତ ଇନଏକ୍ସପେନ୍ସିଭ ମେଥଡ ଏ, ଆଉ ଇଜି ଟୁ ଅଣ୍ଡରଷ୍ଟାଣ୍ଡ ଏ। ଆଟେଣ୍ଡାନ୍ସ ରେଜିଷ୍ଟର, ଯେନ୍ତା ଆମେ ଆଟେଣ୍ଡାନ୍ସ ପକଉଛୁ ଏଖେନ୍, ତମର ଯେନ୍ତା ଆଟେଣ୍ଡାନ୍ସ ପଡ଼ସି, ଏ କି ନୁ ପଡ଼େ? କି ଇଏ ଆଏଲା କେତେ ଦିନ, ସେ ଆଏଲା କେତେ ଦିନ, ପକାସି ନି କ୍ଲାସ ସରଲେ, ହେନ୍ତା। ଆଟେଣ୍ଡାନ୍ସ ରେଜିଷ୍ଟର ମେଥଡ ଥି କାଁ ହେସି? ଯେତେବେଲେ ଫ୍ୟାକ୍ଟ୍ରିକେ ଏଣ୍ଟର କରବ, ଗୁଟେ ଆଟେଣ୍ଡାନ୍ସ ରେଜିଷ୍ଟରଟେ ଥିବା ସେନେ। ତମେ ତମର ନାଁ ଥି ସିଗ୍ନେଚର ମାରିଦେବ, କେତେବେଲେ ଆଏଲ ଆଉ ଗଲା ବେଲେ କେତେବେଲେ ଗଲ, ଟାଇମଟା ଲେଖିଦେବ। ଯେନ୍ତା ତମର ହଷ୍ଟେଲ ଥି କରସ କି ନି କର? ଇଟା ଆଟେଣ୍ଡାନ୍ସ ରେଜିଷ୍ଟର ମେଥଡ, ଯେନ୍ଟା କି ବହୁତ ପୁରନା ମେଥଡ ହେ ଆଉ ଇନଏକ୍ସପେନ୍ସିଭ, କେତେ ବେଶୀ ଖର୍ଚ୍ଚା ନି ଲାଗେ ଇ ମେଥଡ ଥି। ଆଉ 2 ନମ୍ବର କଥା କାଣା, ଇଟା ଛୋଟ ଛୋଟ ଅର୍ଗାନାଇଜେସନ ଥି ମେଥଡ ଆପ୍ଲାଏ ହେସି। ଯେନେ ହଜାର ହଜାର ଏମ୍ପ୍ଲୟି ଅଛନ୍, ସେନେ ଆପ୍ଲିକେବଲ ନୁହେ ଇ ମେଥଡ, ପସିବଲ ନୁହେ। ବୁଝିଲ? ତ ଆଟେଣ୍ଡାନ୍ସ ରେଜିଷ୍ଟର ମେଥଡ ବହୁତ ଦିନୁ ଚଲୁଥିଲା ଟାଇମକେ ରେକର୍ଡ କରବାର ଲାଗି। ଲେକିନ୍ କାଁ ହେଲା, ଆଟେଣ୍ଡାନ୍ସ ରେଜିଷ୍ଟର ମେଥଡ ଥି ଗୁଟେ ଗଡ଼ବଡ଼ି କ୍ରିଏଟ ହେଲା, ଯେନ୍ତା କି ଶୁଭଶ୍ରୀ ଆଉ ସୁନିତା, ଇ ଶୁଭଶ୍ରୀ ଆଇଛେ କାମ କରି ଆଉ ସୁନିତାର ସିଗ୍ନେଚର ବି ମାରି ଦେଇଛେ, ସୁନିତା ସେଠ ବି ଦୋସ୍ତି ଚକ୍କର ଥି। ବେଲେ ମୋର୍ ଯିଏ ପଇସା ଦଉଛେ, ତାର ତ ଲସ୍ ହେବା ନା। ଆଇଛେ ଶୁଭଶ୍ରୀ ଆଉ ସିଗ୍ନେଚର ବି ମାରି ଦେଇଛେ ସୁନିତାର, ନା ତହେ କରସ କଲେଜ ଥି ନି ଯାଇଥିଲେ ବି, କରିଦେଉ ତ ସାର୍ ଆଟେଣ୍ଡାନ୍ସ, ସାର୍‌କେ କହି, ସାର୍ ଆଉ କାଣା ଜାନବେ? ତ ଆଟେଣ୍ଡାନ୍ସ ରେଜିଷ୍ଟର ମେଥଡର ଦିକ୍କତ ଇଟା ଏ। ତମର ସାଙ୍ଗ ସୁଙ୍ଗା ବି ଯାଇକରି ହେନେ ପ୍ରେଜେଣ୍ଟ ପକେଇଦେବା, ଯେନ୍ତା ତମେ କଲେଜ ଥି ପକଉଛ। ତାରପରେ ନେକ୍ସଟ ହେଲା ମେଟାଲ ଡିସ୍କ ମେଥଡ। ଇଟା ସର୍ଟ କ୍ୱେଶ୍ଚନ ପଡ଼ସି, ହେଁ, ଧ୍ୟାନ ଦେବ। ମେଟାଲ ଡିସ୍କ ମେଥଡ ଥି କାଁ ଆସି ଦେଖ, ଇଟା ଫ୍ୟାକ୍ଟ୍ରି ଗେଟ୍ ନେ ଗୁଟେ ଇଏଟା ଥିବା ଏନ୍ତା। ସେ କାଁ କସନ୍ ବୋ, ଚାବି ଉଲାସନ୍ ଯେ, ଚାବି ନି ଉଲାସନ୍ କେଁ? କାଁ କସନ୍ ଦେଖେ, ଭୁଲି ଯାଇସି, ଚାବି ରିଙ୍ଗ ଉଲାସନ୍ ଯେ, ଘର ମାନଥି ସି। କି ହୋଲ୍ଡର ରିଙ୍ଗ ବାଲା। ତ ଏନ୍ତା ଏନ୍ତା ଲଗାଥିବା। ଆଉ ତମର ଇନେ ନମ୍ବର ଥିବା, ଯେନ୍ତା କି 1, 2, 3, 4, କଏଦୀ ନମ୍ବର ବାଗିର। 1ଟା ସ୍ୱରାଜ କଏଦୀର ନମ୍ବର ଏ, 2ଟା କିରଣ, 3ଟା ଯତୀନ, ଆଉ 4ଟା ବିଶ୍ୱ, ଏନ୍ତା। ଆଉ 5ଟା ଇ ବେଡ଼ା ଗନ୍ଧିଆ, ଏନ୍ତା ନମ୍ବର ଜଣା ଅଛେ। ବେଲେ ତମେ କାଁ କରବ, ଯେତେବେଲେ ଫ୍ୟାକ୍ଟ୍ରି ଭିତରକେ ଯିବ, ତମର ନମ୍ବରର ଯେନ୍ ଉଲା ହେଇଥିବା, ଯେନ୍ ଗୁଟେ ଲକେଟ ପ୍ରକାର, ଗୁଟେ ଲକେଟ ଟାଇପର, ଚୁପଚାପ ଏନ୍ତା ଖୁଲି କରି ଟ୍ରେ ଥି ରଖିଦେବ। ପଛେ କାଁ କରବା, ସେ ଯେନେ ହେନେ ମ୍ୟାନେଜ କରୁଥିବା ଯେନ୍ ଲୋକଟା, ଏକ ବାଲା ଟୋକନ ଟ୍ରେ ଥି ଅଛେ, ମାନେ 1 ନମ୍ବର ୱାର୍କର ଆସିଛେ। ହେନ୍ତା 5 ନମ୍ବର ଟୋକନ ବାଲା ଆଏବା, ତାର ଟୋକନ କେ ହିଟେଇ କରି ସେନୁ କାଁ କରବା, ଟ୍ରେ ଥି ରଖିଦେବା। ତ ପଛେ କା ପ୍ରେଜେଣ୍ଟ ପକାବା, 5 ନମ୍ବର ଟୋକନ କାହାର ନାଏ, ପ୍ରେଜେଣ୍ଟ ହେବା। ଇଟା ଥିଲା କାଁ ମେଥଡ? ମେଟାଲ ଡିସ୍କ ମେଥଡ, ବୁଝଲ? ଇଥି ବି ଗୁଟେ ପ୍ରୋବ୍ଲେମ ହେଲା। ଇ ଶୁଭଶ୍ରୀ ବେଡ଼ି, ଇ ତ ଚୋର ଏ। ଇ ସୁନିତାର ଟୋକନ କେ ନେଇକରି ସେ ଟ୍ରେ ଥି ରଖିଦେଇଛେ। ହେଡ଼େ ବଡ଼ ଫ୍ୟାକ୍ଟ୍ରି ଥି କାହାକେ କେନେ ଶୁଭଶ୍ରୀ, କେନେ ସୁନିତା ସେ ଖୁଜବୁ କେଁ? ପ୍ରୋବ୍ଲେମ ଏ। ତ ସୁନିତାର ବି ପ୍ରେଜେଣ୍ଟ ପଡ଼ି ଯାଉଛେ। ତ ଇଟା ଥିଲା manual method of recording attendance। ତାପରେ ହେଲା ମେକାନିକାଲ ମେଥଡ। ମେକାନିକାଲ ମେଥଡ ଥି ଅଛେ ଫର୍ଷ୍ଟ ଟାଇମ ରେକର୍ଡିଂ କ୍ଲକ୍। ତ ଟାଇମ ରେକର୍ଡିଂ କ୍ଲକ୍ ଥି କେନ୍ତା ଆଟେଣ୍ଡାନ୍ସ ପକାସନ୍, ସେଟା ଶିଖମା। ଟାଇମ ରେକର୍ଡିଂ କ୍ଲକ୍ ଥି କାଣା, ଇନେ ତମର ନାଁ ଲେଖା ଥିବା, ଆଉ ଇନେ ସଣ୍ଡେ, ମଣ୍ଡେ, ଟ୍ୟୁସଡେ, ୱେଡନେସଡେ ଏନ୍ତା ଲେଖା ଥିବା। ଇନେ ଇନ୍ ଟାଇମ୍ ଆଉ ଆଉଟ୍ ଟାଇମ୍ ଲେଖା ଥିବା, ଯେନ୍ତା କି ବହି ଥି ଦେଇଛେ ଆଦେ। ତମେ କାଁ କରବ, ତମର ଇ କାର୍ଡ କେ ନେଇ କରି ହେ ଟାଇମ ରେକର୍ଡିଂ କ୍ଲକ୍ ନେ ଟିକେ ଖୁଚି ଦେବ। ଏଟିଏମ୍ ଯେନ୍ତା ଖୁଚସନ୍, ବେଲେ ପ୍ରିଣ୍ଟ କରିଦେବା। ମଣ୍ଡେ ଦିନ ଇ ଏତ୍କି ବଜେ ଆଇଛେ ଆଉ ଏତ୍କି, ଆଉ ଯେ ଗଲା ବେଲେ ବି ଫିର୍ ଥରେ ଖୁଚି ଦେବ ଯେ ଆଉଟ୍ ଟାଇମଟା ବତେଇ ପକାବା। ବୁଝଲ କି ନାଇଁ ବୁଝଲ? ମନେ କର ମୋର୍ କାର୍ଡ ଗୁଟେ ଅଛେ, ଏଟିଏମ୍ କାର୍ଡ ବାଗି, ଟାଇମ ରେକର୍ଡିଂ କାର୍ଡ ଏ। ତମେ କାଁ କଲି, ମୁଇଁ ଟାଇମ ରେକର୍ଡିଂ ଖୁଚି ଦେଲି, ବେଲେ କିଶୋର ମଣ୍ଡେ ଦିନ 7 ବଜେ ଆଇଛେ, ଗଲା ବେଲେ ଫେର୍ ଥରେ ଖୁଚି ଦେବି, 12 ବଜେ ଭାଗୁଛେ ବେଲେ ଫେର୍ ପ୍ରିଣ୍ଟ ହେଇଯିବା। ଲେକିନ୍ ଇଥି ବି ଅସୁବିଧା ହେ। ସାଙ୍ଗମାନଙ୍କରଟା ଗୁର୍ଦେ କାର୍ଡ ଧରିକରି ଯାଇକରି ସ୍ୱାଇପ ମାରୁଛ ଯେ ମାରୁଛ ଯେ ମାରୁଛ। ଇଆଡ଼େ ସେ ଫ୍ୟାକ୍ଟ୍ରି ଥି ମେସିନ୍ ଷ୍ଟାର୍ଟ ହେଇଗଲାନ। କାହିଁ ଗଲା ସେ ଶୁଭଶ୍ରୀ, ନିହା ଆସେ ଯେ? ହେ କି ନୁହେଁ? ସେ ତ ସ୍ୱାଇପ ମାରୁଛେ କାର୍ଡ, ସୁନିତା, ପ୍ରିୟଙ୍କା, ମେଘା, ସାଙ୍ଗମାନଙ୍କର। ଇଟା ଅସୁବିଧା ଥିଲା। ତ ଇ ଅସୁବିଧାକେ ଦୂର କରବାର୍ ଲାଗି ଫେର୍ ଗୁଟେ ମେଥଡ ଇଣ୍ଟ୍ରୋଡ୍ୟୁସ କରାଗଲା, ଡାଏଲ ଟାଇମ ରେକର୍ଡ। ତ ଡାଏଲ ଟାଇମ ରେକର୍ଡଟା କାଣା? ଦେଖ, ତମକେ ଗୁଟେ ସ୍ପେସିଫିକ ନମ୍ବର ଫିକ୍ସ କରାଯିବା, ଯେନ୍ତା କି ମୋର୍ ନମ୍ବର ହେ 1। ତ ଡାଏଲ ଟାଇମ ରେକର୍ଡ ଥି ସେ ପୁରୁଣା ଜମାନା ଥି ଫୋନ ଦେଖିଥିଲ, ମୁଭି ଥି ଏନ୍ତା ଏନ୍ତା କିନ୍ଦ୍ରେ କିନ୍ଦ୍ରେ ଫୋନ ଲଗାଉଥିଲେ ଯେ, ସେ ଗୁଟେ ଏନ୍ତା ନି ଥିଲା କାଏଁ? ପହଲା ଏନ୍ତା କିନ୍ଦ୍ରାବ 2, 4 ଏନ୍ତା। ତ ମତେ ଗୁଟେ ନମ୍ବର ଆସାଇନ କରାଯାଇଛେ, ମତେ ମନେ କର 1 ନମ୍ବର, ବେଲେ ମୁଇଁ କାଁ କରବି? 1 ନମ୍ବର କେ ଥରେ ଘିଚି କରି ଇନକେ ଆନବି, ମାନେ ମୋର ଆଟେଣ୍ଡାନ୍ସ ପଡ଼ିଗଲା। 1 ନମ୍ବର କାହାରେ? କିଶୋର, କିଶୋର ଆଇଛେ। ଗଲା ବେଲେ ଥରେ ଘିଚି ଦେବି, ଏନ୍ତା ଘୁମେଇ ଦେବି, ଆଉ ଫ୍ୟାକ୍ଟ୍ରି ନୁ ବାହାରଲା ବେଲେ ଫେର୍ ଥରେ ଘୁମେଇ ଦେବି। ଇଥି ବି ଆଟେଣ୍ଡାନ୍ସ ପକଉଥିଲେ। ତ ଇଥର ପ୍ରୋବ୍ଲେମ କାଣା ଥିଲା? ସେ ମୋର୍ ସଙ୍ଗ କହେବା, ମୋରଟା 12 ଆଏ, ପକେଇଦେବୁ ତ। ମୁଇଁ ତ ମୋରଟା 1 ପକାଲି, ତାର ସାଙ୍ଗେ ସେ ଫେର୍ 12 ନମ୍ବରଟା ବି ଫେର୍ 1 ଆଉ 2, 12 ମାରିଦେଲି, ତାରଟା ବି ପଡ଼ିଗଲା। ହଁ କି ନାଇଁ? ଇ ସବୁ ଦିକ୍କତ ଥିଲା ମ୍ୟାନୁଆଲ ମେଥଡ ଆଉ ମାନେ ମେକାନିକାଲ ମେଥଡ ଥି। ହେଥିର୍ ଲାଗି ନେକ୍ସଟ ହେଲା ଫିଙ୍ଗର ପ୍ରିଣ୍ଟ ମେଥଡ। ଇଥି ନି ଦେଇ, ଆଘ ଥିଲା ବାଗିର୍ ଲାଗୁଛେ ଫିଙ୍ଗର ପ୍ରିଣ୍ଟ। ଫିଙ୍ଗର ପ୍ରିଣ୍ଟ ସିଷ୍ଟମ ହେଲା, ଏଖେନ୍ ଯେନ୍ତା ଆମେ କଲେଜ ଗଲେ ମାରୁଛୁ ଫିଙ୍ଗର ପ୍ରିଣ୍ଟ। ହଁ, ହାତ କେ କାଟି କରି ଦେବି କେଁ? ଆ ଧର ତ ମାରିଦେବ ଟିକେ କହେବି କେଁ? ହେନ୍ତା ତ ନି ବନେ ନା। ବନବା? ତ ଇଟା ଥିଲା ଟାଇମ କିପିଂ। ବୁଝଲ? ଟାଇମ କିପିଂ ମାନେ କାଣା? ଗୁଟେ ୱାର୍କର ର କେତେବେଲେ ଫ୍ୟାକ୍ଟ୍ରି କେ ଆସୁଛେ ଆଉ କେତେବେଲେ ଫ୍ୟାକ୍ଟ୍ରି ନୁ ବାହାରୁଛେ, ସେ ଟାଇମ କେ ରେକର୍ଡ କରବାଟା କହେସନ୍ ଟାଇମ କିପିଂ। ଇଟା କାଁଜେ ରେକର୍ଡ କରସନ୍? ଆଟେଣ୍ଡାନ୍ସ ଲାଗି ଆଉ ୱେଜ୍ କାଲକୁଲେସନ ଲାଗି। ୱାର୍କରଟା କେତେ ଦିନ ଆଇଛେ ମାସେ ଥି, ଡିସିପ୍ଲିନ ଥି ଆଉଛେ କି ନି ଆଇବାର୍, ଆଉ ତାର ୱେଜ୍ କାଲକୁଲେସନ କେତେ ପଇସା ମିଲବାର କଥା। ଆଉ କେନ୍ତା ରେକର୍ଡ କରସନ୍ ବତାଲି, ଆଟେଣ୍ଡାନ୍ସ ହିସାବ ଥି ରେକର୍ଡ କରି ପାର, metal disc method, time recording clock ଆଉ ଡାଏଲ ଟାଇମ ରେକର୍ଡ। ନେକ୍ସଟ ହେଲା ଟାଇମ ବୁକିଂ। ଆଜ୍ ଇତାର ଥିଓରି ପାର୍ଟ ସାରି ଦମା, କାଲି ଇତାର ପ୍ରାକ୍ଟିକାଲ ଷ୍ଟାର୍ଟ କରମା। ଇତା 2 ଦିନ ଲାଗବା, 2-3 ଦିନ ଲାଗବା। ଟାଇମ ବୁକିଂ ମାନେ କାଣା, ଟାଇମ କିପିଂ ମାନେ କାଣା? କେତେବେଲେ ଆସୁଛାଁ ଆଉ କେତେବେଲେ ଯାଉଛାଁ, ଇଟା ରେକର୍ଡ ହେସି। ମନେ କର ମୁଇଁ 7 ବଜେ ଫ୍ୟାକ୍ଟ୍ରି ଭିତରକେ ଗଲି ଆଉ ବାହାରଲି 5 ବଜେ। 7 AM ଥି ଫ୍ୟାକ୍ଟ୍ରିକେ ଏଣ୍ଟର କଲି ଆଉ 5 PM ଥି ଫ୍ୟାକ୍ଟ୍ରିନୁ ବାହାରଲି। 7 ବେଶୀ କହିଦେଲି, 8, ଚଲୋ। ଇଟା ଟାଇମ୍ କିପିଂ ଏ, ଯେନ୍ଟା କି ବତେଇଛେଁ ତମକେ। ଟାଇମ୍ ବୁକିଂ ମାନେ କାଣା? ଇ ଯେନ୍ 8 ନୁ 5 ଫ୍ୟାକ୍ଟ୍ରି ଭିତରେ ରହେଲି ମୁଇଁ, କେନ୍ କେନ୍ ଡିପାର୍ଟମେଣ୍ଟ ଥି କେତେ କେତେ କାମ କରଲି, କେତେ ଥର ମୁତି ଗଲି, କେତେ ଥର ହଗି ଗଲି, ଇ ସବୁଟା କହେସନ୍ ଟାଇମ୍ ବୁକିଂ। ଟାଇମ୍ କିପିଂ ମାନେ କାଣା? କେତେ ଟାଇମ୍ ରହେଲି, କେତେ ଘଣ୍ଟା। ଟାଇମ୍ ବୁକିଂ ମାନେ କାଣା? ଯେତେ ଘଣ୍ଟା ମୁଇଁ ଫ୍ୟାକ୍ଟ୍ରି ଥି ରହେଲି, କେତେ ମୁଇଁ କାମ କରଲି ଆଉ କେତେ ଟାଇମ୍ ୱେଷ୍ଟ କରଲି, ହେଟା ଟାଇମ୍ ବୁକିଂ। ମନେ କର ମୁଇଁ 7 ବଜେ ମୋର୍ ଡିପାର୍ଟମେଣ୍ଟକେ ପହଞ୍ଚି ଗଲି, ସରି, 8 ବଜେ, 8 ବଜେ ପହଞ୍ଚି ଗଲି। 8 ନୁ 10 ବଜେ ତକ୍ ମୁଇଁ କାଁ କରଲି? ମୋର୍ କାମ କରଲି। ସରି, 10:30, 10 କହି ଦଉଛେଁ। 8 ନୁ 10:30 ମୁଇଁ କାମ କରଲି। 10:30 ଥି ମତେ ଭୁକ୍ ଲାଗଲା, କ୍ୟାଣ୍ଟିନ୍ ଗଲି। ଇଟା ମୋର୍ ଡିପାର୍ଟମେଣ୍ଟ ଥି ମୁଇଁ କାଁ କରଲି? କାମ କରଲି। ଇଟା କ୍ୟାଣ୍ଟିନ୍ ଗଲି, କ୍ୟାଣ୍ଟିନ୍ ନେ ଚାହା ନାସ୍ତା ପିଇଲି, ଖାଇଲି। ତାପରେ 11:15 ହେଇଗଲା। ଫିର୍ 11:15, 11:30 ଥି ଫେର୍ ମୋର୍ ଡିପାର୍ଟମେଣ୍ଟକେ ଆଇଲି, ଆଉ ଗୁଟେ ଡିପାର୍ଟମେଣ୍ଟକେ ଗଲି, ଡିପାର୍ଟମେଣ୍ଟ 1 ଇଟା, ଆଉ ଇଟା ଡିପାର୍ଟମେଣ୍ଟ 2। ଡିପାର୍ଟମେଣ୍ଟ 2 ନିକେ ଗଲି 11:30 ଥି ମୁଇଁ, ସେନେ କାମ କରଲି 1 ବଜେ ତକ୍। ତାପରେ ଭୁକ୍ ଲାଗଲା, ପଖାଲ ଭାତ, ମୋର୍ ମାଝି ପଖାଲ ହେଣ୍ଡବା ଚିଟକା ଆଉ ଟମାଟର ଆଉ ମିର୍ଚା ଦେଇଥିଲା, କୁଟା କୁଟା କରଲି। ତାପରେ ଫେର୍ କାଁ କହେସନ୍ ବେ ସକାଲଟା, ଲଞ୍ଚ କି ଡିନର? ଲଞ୍ଚ କହେସନ୍, ଭୁଲେଇ ଯାଇଥିଲି। ଲଞ୍ଚ କରଲି 1 ବଜେ, 1 ନୁ 2 ବଜେ ତକ୍। ଆଉ କଥା ଲାଗି ଲେଖାବି ନା, ମୋର୍ ମାଝିର୍ ହାତର ପତାଲ କୁତି ଖାଇଲେ ପାଗଲ ହେଇଯିବୁ, ଲେକିନ୍ ମନେ ମନେ ଟେନସନ୍ ହଉଥିଲି, ପତାଲ ଖାଲି ଦଉଛି। ଗପଲି, ଆଉ ସେ ପରେ ଭାଗିଦେଲା କାହାର ସାଙ୍ଗେ ନା ବୋ, ସେ ଲଭର ବେଟା, ହେନ୍ତା। ସେ ଭୋକଲର ବେଟି ପରେ କୋଲକାତା ଥି ପଢଲା ହେ, ନି ବିହା ବୋରି କେ ସେଟେଲ। 1 ଘଣ୍ଟା ଖାଇଲି ପିଇଲି। ତାପରେ ଖାଇଲି ପିଇଲି, ଫେର୍ ଭାଙ୍ଗ ଗୁଡ଼ାଖୁ ସିଗାରେଟ ମଦ ପିଇବୁ କି ନି ପିଇବୁ ଟିକେ? ମଦ ନି, ସିଗାରେଟ ପୁଡ଼ିଆ ପୁଡ଼ି ଟେ ଚୁଆବୁ, 2:15 ଫିର୍ କାମ ଷ୍ଟାର୍ଟ କରଲି 4 ବଜେ ତକ୍, ସରି, 4:30 କରଲି, 4:30। ଫେର୍ ଡିପାର୍ଟମେଣ୍ଟ 3 ନିକେ ଗଲି ଆଉ ମୁଇଁ ମୋର୍ କାମ ଷ୍ଟାର୍ଟ କରଲି। ଆଉ 4:30 ନୁ ଫେର୍ ଟିକେ ଟହଲା ବୁଟଲା କରଲି ଗା, ଟିକେ ଟାଇମ୍‌କେ ୱେଷ୍ଟ କେନ୍ତା କରବାର ଅଛି ଚେଷ୍ଟା କରଲି, ଆଉ 5 ବଜେ ଚୁପଚାପ ଘର। ତ ଇଟା ହେଲା ଟାଇମ୍ ବୁକିଂ। ଟାଇମ୍ ବୁକିଂ ମାନେ କାଣା? କେନ୍ ଡିପାର୍ଟମେଣ୍ଟ ନେ କେତେ କାମ କରଲ, କେତେ ପ୍ରଡକ୍ଟିଭ କାମ କରିଛ, ଆଉ କେତେ ଟାଇମ୍ ୱେଷ୍ଟ ହେଇଛେ, ତାକେ କହେସନ୍ ଟାଇମ୍ ବୁକିଂ। ତ ଟାଇମ୍ ବୁକିଂ ଥି କାଣା ଜଣା ପଡ଼ସି କି ମୁଇଁ ଡିପାର୍ଟମେଣ୍ଟ 1 ଥି କେତେ କାମ କରଲି, ତ ଡିପାର୍ଟମେଣ୍ଟ 1 ଥି କେତେ ଖର୍ଚ୍ଚା ଜେନେରେଟ ହେଲା, ହେଟା ଜଣା ପଡ଼ବା। ଯେନ୍ତା କି ମତେ 10,000 ସାଲାରୀ ମିଲୁଛି, ମନେ କର 10,000 ସାଲାରୀ ନୁ ଯେତେ କାମ କରୁଛେ ହେଟା ଡିପାର୍ଟମେଣ୍ଟ 1, ଡିପାର୍ଟମେଣ୍ଟ 1ର 4,500 ଟଙ୍କାର କାମ କରୁଛେ ଡିପାର୍ଟମେଣ୍ଟ ଏ ଲାଗି। କ୍ୟାଣ୍ଟିନ୍ ଯାଉଛେ, ସେଥି ବି ତ ପଇସା ମିଲୁଥିବା ନା, ମୁତି ଯିବି ଯେ ପଇସା କାଟି ଦେବା କାଏଁ? ନି କରେ କହେବୁ, ଝାଡ଼ାଟେ ଲାଗ୍ବା, ଯିବୁ କି ନି ଯିବୁ? ପଇସା କାଟିଦେବି, 2 ମିନିଟ୍ ୱେଷ୍ଟ କଲୁ ବୋଇଲେ ନି କରେ କହେବୁ କି ନି କହୁ? ତ ଇ ଓଭରହେଡ୍ ଡିଷ୍ଟ୍ରିବ୍ୟୁସନ୍ ଲାଗି ଇ ସବୁ କରାଯିସି, ଯେନ୍ଟା କି କଲେଜ ଥି ବି ପଢେଇଛେ, ଆପୋର୍ସମେଣ୍ଟ ଅଫ୍ ଓଭରହେଡ୍। ଓଭରହେଡ୍ ଚାପ୍ଟର ଥି ଫେର୍ ଥରେ ପଢ଼ମା, ଆପୋର୍ସମେଣ୍ଟ କାହେ କହେସନ୍। ଯେନ୍ 10,000 ଟଙ୍କା ପାଉଛେଁ, ସେନୁ କେନ୍ କେନ୍ ଡିପାର୍ଟମେଣ୍ଟ ଥି କେତେ କେତେ ଟଙ୍କାର କାମ କରିଛେଁ, ସେଟା ଜଣା ପଡ଼ସି ଏଥି। ବୁଝିହେଲା? ତ ଟାଇମ୍ ବୁକିଂର ପ୍ରାଇମେରୀ ପର୍ପସ୍ କାଣେ? ବତେଇ, ଏଖେନ୍ ଯାଣା ଯାଣା କହେଲି ସେଟା ପ୍ରାଇମେରୀ ପର୍ପସ୍ ଏ, ଫେର୍ ଆଉ କାଁ କହେବି? ଏଥି ଖାଲି ଦେଇ ଦେଇଛି, ମୁଇଁ ବତେଇ ଦଉଛେଁ। ଆପୋର୍ସମେଣ୍ଟର ବେସିସ୍ ଜଣା ପଡ଼ସି, କେନେ କେତେ ଘଣ୍ଟା କାମ କରଲି, ସେ ହିସାବ ଥି ମୋର୍ ପଇସାଟା ଆପୋର୍ସମେଣ୍ଟ ହେବା। ଇନେ ବତାଇଛେଁ କଲେଜ ଥି, ଓଭରହେଡ୍ ଚାପ୍ଟର ଥି। ତାରପରେ କେତେ ଘଣ୍ଟା ମୁଇଁ ପ୍ରଡକ୍ଟିଭ ଅଛେଁ ଆଉ କେତେ ଘଣ୍ଟା ଅନପ୍ରଡକ୍ଟିଭ ଅଛେଁ, ସେଟା ଜଣା ପଡ଼ସି। ହେ କି ନୁହେଁ? କେତେ ଘଣ୍ଟା ଆକ୍ଚୁଆଲ କାମ ହଉଛେ, କେତେ ଘଣ୍ଟା ଖାନା ପିନା ହଗନା ମୁତନା ଥି ଯାଉଛେ, ଏଟା ଜଣା ପଡ଼ସି। ବୁଝି ହେଲା? ଆଉ କାଣା? ଆଇଡିଲ ଟାଇମ୍, ଆଇଡିଲ ଟାଇମ୍ ଜଣା ପଡ଼ସି, କେତେ ଟାଇମଟା ୱେଷ୍ଟ ହଉଛେ। ମନେ କର, ଯେନ୍ 8 ନୁ 5 ଭିତରେ ମୁଇଁ ଯାଉଛେଁ ଯେ 1.5 ଘଣ୍ଟା ନୁ 2 ଘଣ୍ଟା ଖାନା ପିନା, ବାଥରୁମ୍ ଫାଥରୁମ୍ ଥି ୱେଷ୍ଟ ହଉଛେ ନା, ତ ହେବା। ଝାଡ଼ା ଲାଗଲେ ଯିବୁ କି ନି ଯିବୁ? ଖାଇବୁ କି ନି ଖାଇବୁ? ଖାଇବୁ କାଣା, 5 ମିନିଟ୍ ଥି ଖାଇବୁ କେଁ? ଜନେ ଜନେ ବହୁତ ଲେଟ୍ ଖାଏସନ୍, ଜନେ ଜନେ ବହୁତ ମାନେ ଜଲ୍ଦି ଜଲ୍ଦି ଖାଏସନ୍। ମୁଇଁ ଜଲ୍ଦି ଜଲ୍ଦି ଖାଏସି, ଜନେ ଜନେ ଧୀରେ ଧୀରେ ଖାଏସନ୍। ତ ସବର ନେଚର ଅଲଗା ଅଲଗା ଏ। ଆଉ କାଣା ଲାଷ୍ଟ ଅଛେ, ଗୁଟେ ୱାର୍କରର ଏଫିସିଏନ୍ସି ଜଣା ପଡ଼ସି। ଧ୍ୟାନ ଦେବ, ଏଟା 2-3 ମାର୍କିଆ ଥି ପଡ଼ିଯାଇସି। Time keeping, what is time keeping, what is time booking? Next ଦେଖମା ଆଇଡିଲ ଟାଇମ୍। ଆଇଡଲ ଟାଇମ, ଇଡଲି ଟାଇମ ନି କହିଦେବ ନ। ତ ଇ time keeping department idle time କାଣେ ହେଟା ଭରାସି, ଟାଇମ କିପିଂ ଡିପାର୍ଟମେଣ୍ଟର କାମ ଏଇଟା। ଆଇଡଲ ଟାଇମ ମାନେ କାଣା? ଯେନ୍ ଟାଇମଟା ତମେ ୱେଷ୍ଟ କରୁଛ ହେଲେ ବି ପଇସା ମିଲୁଛେ, ତାକେ କହେସନ୍ ଆଇଡଲ ଟାଇମ। ମୁଇଁ ଫ୍ୟାକ୍ଟ୍ରି ଭିତରକେ ଗଲି, ମୋର୍ ଲଞ୍ଚ ଟାଇମ ଥି ଖାଏଲି, 15 ମିନିଟ, 45 ମିନିଟ, ଅଧା ଘଣ୍ଟା ଖାଏଲି, ତ ହେଥି ତ ମୋର୍ ପଇସା ତ ନି କଟେ ନା, କଟବା? ତୁଇ ଖାଏଲୁ ଯେ ତୋର୍ ପଇସା କାଟିଦେଲି, ନି କରେ କହେବି, ମୋର୍ ରାଗ ଲାଗ୍ସି। ଲେବର ଟର୍ନ ଓଭର ବଢ଼ବା ସଙ୍ଗେ ସଙ୍ଗେ। ଏଖେନ୍ ମୁଇଁ ଟିକେ ତମର୍ ସଙ୍ଗେ କଥା ଲାଗିଦେଲି, ସାର୍ ଆପଣ 5 ମିନିଟ କଥା ଲାଗିଦେଲେ, ଆମେ ପଇସା ନି ଦେବୁ, ଭାଗ କହେବି, ବନ୍ଦ କର ଟିଉସନ, ମୋର୍ ମୁଡ୍ ଗରମ ହେଲା କହେବି। କାଁ କହେବି? 2 ଦିନ ଛୁଟି ମାରଲେ ଟିଉସନ ପଇସା ମିଲୁଛେ କି ନି ମିଲବା? ତ ହେଟା ଆଇଡଲ ଟାଇମ ମାନେ କାଣା? ଯେତେବେଲେ କାମ ନି ହେବାର ହେଲେ ବି ପଇସା ମିଲୁଛେ, ତାକେ କହେସନ୍ ଆଇଡଲ ଟାଇମ। ତ ଆଇଡଲ ଟାଇମ ଦୁଇ ପ୍ରକାର ଅଛି। କେତେ ପ୍ରକାର ଅଛି? ଗୁଟେ ହେଲା ନର୍ମାଲ ଆଇଡଲ ଟାଇମ, ଆଉ ଗୁଟେ ହେଲା ଏବନର୍ମାଲ। ଆଇଡଲ ଟାଇମ କେତେ ପ୍ରକାର ଅଛି? ଦୁଇ ପ୍ରକାର, normal and abnormal idle time. ତ ନର୍ମାଲ ଆଇଡଲ ଟାଇମ କାହାକେ କହେସନ୍? ଯେନ୍ ଟାଇମଟା ୱେଷ୍ଟ ହଉଛେ, ଲେକିନ୍ ହମର କଣ୍ଟ୍ରୋଲ ଥି ନିନ ତାକେ କଣ୍ଟ୍ରୋଲ କରବାର୍ ଲାଗି। ବୁଝଲ କି ନି ବୁଝଲ? ହେଁ? ଯେନ୍ ଟାଇମଟା ୱେଷ୍ଟ ହଉଛେ, ଲେକିନ୍ ହମର କଣ୍ଟ୍ରୋଲ ଥି ନିନ ସେ ତାକେ କଣ୍ଟ୍ରୋଲ କରବାର୍ ଲାଗି, ତାକେ କହେସନ୍ ନର୍ମାଲ ଆଇଡଲ ଟାଇମ। ହଁ, ମାନେ ହମର ବସ୍ ଥି ନିନ ତାକେ କଣ୍ଟ୍ରୋଲ କରବାର୍ ଲାଗି, ନି କରିପାରୁ କଣ୍ଟ୍ରୋଲ। ଯେନ୍ ୱେଷ୍ଟେଜ ଅଫ ଟାଇମ କେ ଆମେ କଣ୍ଟ୍ରୋଲ କରି ନି ପାରୁ, ତାକେ କହେସନ୍ କାଁଟା? Normal idle time. ଯେନ୍ତା କି ଦେଖ, ବହୁତ ବଡ଼ ଫ୍ୟାକ୍ଟ୍ରି ଥିସି, 4 କିଲୋମିଟର, 5 କିଲୋମିଟର ନୁ ପୁରା ଲାଗିଥିସି, ହଁ କି ନାଇଁ? ତ ଇ ଫ୍ୟାକ୍ଟ୍ରି ଗେଟ୍ ନୁ ତମେ ତମର ଡିପାର୍ଟମେଣ୍ଟ କେ ଯିବ ଯେ 15 ମିନିଟ ଲାଗୁଛେ, ତ ହେ ଟାଇମଟା ତ ୱେଷ୍ଟ ହେବା ନା। ଯେନ୍ତା କି ଆମେ ହମର କମର୍ସର ଦେଖ, ତ ତମେ କେନେ ବସସ? ତମେ NG3 ନେ ବସସ, ଥାର୍ଡ ଫ୍ଲୋର, ଆଉ ଫାର୍ଷ୍ଟ ଇୟର ମାନେ କେନେ ବସସନ୍? 15 ନମ୍ବର ରୁମ୍ ଥି, ତଲର ଫ୍ଲୋର ଥି। ବେଲେ 7:45 ଥି ତମର କ୍ଲାସ ସାରବି, ଆଉ ମୁଇଁ ଆଇବି ଇନକି, ବେଲେ ମତେ ତ 5 ମିନିଟ ୟା ଫିର 10 ମିନିଟ ଲାଗବା କି ନି ଲାଗେ, ଥାର୍ଡ ଫ୍ଲୋର ନୁ ପୁରା ଗ୍ରାଉଣ୍ଡ ଫ୍ଲୋର କେ ଆଇବାର ଲାଗି? ହେତେ ତ ଟାଇମ ୱେଷ୍ଟ ହେବା, ହେଟା ତ ବଞ୍ଚେଇ ନି ପାର। ତାରପରେ ତମର ଫ୍ୟାକ୍ଟ୍ରି ଭିତରକେ ଯିବ, ତମର ଇନଷ୍ଟ୍ରୁମେଣ୍ଟ ଫିନଷ୍ଟ୍ରୁମେଣ୍ଟ, ଯଦି ତମେ ସେ ହେଲମେଟ ଫେଲମେଟ ପିନ୍ଧୁଛ କାମ ବୁତା କରବାର ଲାଗି, ହେଟା ପିନ୍ଧବାର ଥି ଟାଇମ ୱେଷ୍ଟ ହେବା କି ନି ହୁଏ? 10 ମିନିଟ, 12 ମିନିଟ ଯାହା ବି ୱେଷ୍ଟ ହେଲା, ହେଟାକେ ତମେ ଅଟକେଇ ପାରବ? ନି ପାର। ତାରପରେ ଗୁଟେ କାମ ସାରଲ, ଆଉ ଗୁଟେ କାମର ତମକେ ଇନଷ୍ଟ୍ରକ୍ସନ ନିଆ ବେଲେ କାମ କରବ କେଁ ତମେ? ଗୁଟେ ନମ୍ବର ଦେଇଛେଁ, ସରଲା ବେଲେ ଚୁପଚାପ ବସିଥିବ, ଗପୁଥିବ ତମେ, ଆଉ ଗୁଟେ ନମ୍ବର କରେ କହେବ କେଁ? କହେବି ବେଲେ କାନ କରବ? ହେନ୍ତା ବେର୍ କଥା ହେ। ୱାର୍କର ମାନେ ଗୁଟେ କାମ ସାରିଦେଲେ, ଆଉ ଗୁଟେ କାମଟା ଦେବ ବେଲେ କାନ କରବେ, ନା ତ ଚୁପଚାପ ବସିଥିବେ, କଥାବାର୍ତ୍ତା ଲାଗୁଥିବେ। ଏଟା ନର୍ମାଲ ହେ। ତାରପରେ ଟି ବ୍ରେକ୍, ଚାହା ପାଏନ୍ ବ୍ରେକ୍ ନେବେ, କିଏ ବାଥରୁମ୍ ଫାଥରୁମ୍ ଯିବା, ତ ଇଟା ହେଲା ନର୍ମାଲ ଆଇଡଲ ଟାଇମ। ଯେନ୍ ଟାଇମ କେ ୱେଷ୍ଟ ହେବା ମାନେ ହେବା, ଅଟକେଇ ନି ପାର। ମତେ ଝାଡ଼ା ଲାଗୁଛେ, ମୁଇଁ ଯିବି ତ ଅଧା ଘଣ୍ଟା କାଏଁ କଲୁ ଝାଡ଼ା? ଏ ବେଶୀ ଆଁଟେ ଝାଡ଼ା ଲାଗୁଥିଲା, ହଗୁଥିଲି ନ 4 ଦିନରଟା, ତ କେନ୍ତା କରବି ମୁଇଁ? ତ କାଁ କରବୁ ହେଟା? ଏଟା ନର୍ମାଲ ଆଇଡଲ ଟାଇମ ହେ। ଯେନ୍ ୱେଷ୍ଟେଜ କେ ଆମେ କଣ୍ଟ୍ରୋଲ କରି ନି ପାରୁ, ଆମର ହାତେ କଣ୍ଟ୍ରୋଲ କରବାର ନି ନ, ତାକେ କହେସନ୍ ନର୍ମାଲ ଆଇଡଲ ଟାଇମ। ହେଟା ତ ଜାନିଛ, ଲେକିନ୍ ଇତାର ଇମ୍ପୋର୍ଟାଣ୍ଟ ଇଟା କି ଇ ନର୍ମାଲ ଆଇଡଲ ଟାଇମଟା କେନ୍ତା ଟ୍ରିଟମେଣ୍ଟ ହେସି, ହେଟା ସର୍ଟ କ୍ୱେଶ୍ଚନ ଥି ପଡ଼ସି। ତ ନର୍ମାଲ ଆଇଡଲ ଟାଇମଟା କଷ୍ଟ ଅଫ ପ୍ରଡକ୍ସନ ର ପାର୍ଟ ହେ, part of cost of production. Normal idle ଟାଇମଟା କାଣା? Part of cost of production. Production ଖର୍ଚ୍ଚାର ଇଟା ପାର୍ଟ ହେ। ତାପରେ ଦେଖମା ଏବନର୍ମାଲ ଆଇଡଲ ଟାଇମ। ଯେନ୍ ଆଇଡଲ ଟାଇମ ୱେଷ୍ଟେଜ ହଉଛି, ଟାଇମ ୱେଷ୍ଟ ହଉଛି, ଆମେ ହମର କଣ୍ଟ୍ରୋଲ ଥି ରଖି ପାରମା, ତାକେ କହେସନ୍ ଏବନର୍ମାଲ। ଆମେ ଚାହିଁଲେ ସେ କଣ୍ଟ୍ରୋଲ କରି ପାରମା। ବୁଝିହେଲା? ଯେନ୍ତା କି ୱାର୍କର ମାନେ ତାକର କାମ କେ ସାରି ଦେଲେ, ଆଉ ମୁଇଁ ବୁଲି ଭାଗି ଦେଇଛେ, ବେଲେ ମୁଇଁ ତାହାକେ ଇନଷ୍ଟ୍ରକ୍ସନ ଦେଇ ବେଲେ କାଣା ସେମାନେ ଅଲଗା କାମ କରବେ? କମ୍ପାନୀର ପାୱାର ଫେଲିୟର ହେଇଗଲା, ମେସିନ ବନ୍ଦ ହେଇଗଲା, ତ ପାୱାର ଫେଲିୟରର ଜିମ୍ମେଦାରୀ କିଏ? ମୋର। ମୁଇଁ ଜେନେରେଟର, ଡିଜି ଫିଜି, ବ୍ୟାଟେରୀ ଫ୍ୟାଟେରୀ ରଖିଥିବି, ସଙ୍ଗେ ସଙ୍ଗେ ଲାଇନ ଗଲା କି ଇଆଡ଼େ ଚାଲୁ କରବି, ହଁ କି ନାଇଁ? ମେସିନ କେ ପୁରା ଚଲଉଛ, ଚଲଉଛ, ରିପେୟାର ଫିପେୟାର କରବାର ନି, ଅଚାନକ ମେସିନଟା ପୁରା ବ୍ରେକଡାଉନ ହେଇଗଲା, ହେଟା କାହାର ଜିମ୍ମେଦାରୀ ହେ? ମୋର, ଯେ ମାଲିକର ଜିମ୍ମେଦାରୀ ହେ। ତୁଇ ଦେଖବାର କଥା ନା, ମେସିନଟା ଠିକ୍ ଅଛେ କି ନ, ବାର ବାର କେଭେ 2 ମାସେ 3 ମାସେ ଥରେ ଚେକ୍ କରବାର କଥା। ହେଟା ତ ତମର ଜିମ୍ମେଦାରୀ ହେ ନା। ୱାର୍କର ମାନେ ଷ୍ଟ୍ରାଇକ୍ ଥି ପଲେଇ ଗଲେ, ହେଟା କାହାର ଜିମ୍ମେଦାରୀ ହେ? ମୋର ଜିମ୍ମେଦାରୀ ହେ। ମୁଇଁ ୱାର୍କର ମାନଙ୍କର ଭଲ ମନ୍ଦ ବୁଝବାର କଥା କି ନି? ତ ଏବନର୍ମାଲ ଆଇଡଲ ଟାଇମ କେ ଆମର କଣ୍ଟ୍ରୋଲ ଥି ଅଛେ କି ନ? ଯଦି ଚାହମା ବେଲେ ସବୁ ହେଇ ନି ପାରେ। ଆଉ କାଣା ଦେଇଛେ? ଏତ୍କି ଦେଇଥିବା ବୋଧେ। ମେଟେରିଆଲ ସରିଗଲା ଇଆଡ଼େ, ହେଟା ବି ଗୁଟେ ଦେଇଛେ, ମେଟେରିଆଲ ସରିଗଲା। ହେଟା କାହାର ଟେନସନ ହେ? ୱାର୍କର ମାନେ ଥୋଡ଼ି ନା ମେଟେରିଆଲ ଘିନୁଛନ୍ କେଁ? ତୁଇ କାନ ମେଟେରିଆଲ ଘିନି ଦେବୁ, ୱାର୍କର ମାନେ କାମ କରବେ? ତୋର ଟେନସନ ହେ। ମେଟେରିଆଲ ସବୁବେଳେ ଆଭେଲେବଲ ଥିବା ବେଲେ କାନ କାମ କରବେ? ହେଟା ହେଲା ଏବନର୍ମାଲ ଆଇଡଲ ଟାଇମ। ଠିକ୍ ହେ, ମେଟେରିଆଲ କେ ଟାକିଛନ୍, ସେ ମେଟେରିଆଲଟା ଆଉଛେ ଆଉଛେ କହି ଟ୍ରାଫିକ ଥି ଫସିଛେ ବିଚରା, 2 ଘଣ୍ଟା ହେଲା ଟାକିଛନ୍। ତ ହେଥିଲେ ତ ଲେଭେଲ ସେଟିଂ ପଢ଼ସନ୍, ମେଟେରିଆଲ କେ କେନ୍ତା ସବୁବେଳେ ଆଭେଲେବଲ ଥିବା କି ପଢ଼ିଛେଁ ଲେଭେଲ ସେଟିଂ। ତ ହେଟା ଏବନର୍ମାଲ ଆଇଡଲ ଟାଇମ ଆଏ। ଏଟାକେ ଚାହେମା ବେଲେ ଆମେ ଆମର କଣ୍ଟ୍ରୋଲ ଥି ରଖି ପାରମା। ଏବନର୍ମାଲ ଆଇଡଲ ଟାଇମଟା debited to costing P&L account। ଇ ଦୁଇଟା ଇମ୍ପୋର୍ଟାଣ୍ଟ ଆଏ, ସର୍ଟ କ୍ୱେଶ୍ଚନ ଥି ପଲେଇ ଆସି ଇଟା, ଧ୍ୟାନ ଦେବ। ଏନ୍ତା ଏନ୍ତା ସର୍ଟ କ୍ୱେଶ୍ଚନ ଅଛେ ଇ ବହି ଭିତରେ ନା, ଖୁଜଲେ ନି ପ। ତମେ ସେ ପୁରା ଇ ବୋଲ୍ଡ ଲେଟର ବାଲା ପଢୁଥିବ, ଲେକିନ ଇ ଭିତରେ କେନେ ଗୁଟେ ସର୍ଟ କ୍ୱେଶ୍ଚନ ଥିବା। ତାରପରେ ନେକ୍ସଟ ଅଛେ ଓଭର ଟାଇମ, ଆଉ ଦୁଇଟା ଅଛେ, ଲାଷ୍ଟ ସରିଯିବା ଥିଓରି ପାର୍ଟ। ଏଟା ବି ସର୍ଟ କ୍ୱେଶ୍ଚନ ଆସି, 2-3 ମାର୍କ ଆସି, ବେଶୀ ଟେନସନ ନେବାର ନି ନ। ବାକି ଇତାର ଗୁଟେ ଜିନିଷ ବେଶୀ ଇମ୍ପୋର୍ଟାଣ୍ଟ ହେ, ବତାବି, ସର୍ଟ କ୍ୱେଶ୍ଚନ ଥି ଆସି ବେଶୀ ଫ୍ରିକ୍ୱେଣ୍ଟ। ଓଭର ଟାଇମ ମାନେ କାଣା? ଯେତେ ଟାଇମ ଫିକ୍ସ କରା ହେଇଛେ ତାର ନୁ ବେଶୀ କାମ କରବାଟେ କସନ୍ ଓଭର ଟାଇମ। ଜେନେରାଲି 9 ଘଣ୍ଟା, ଜେନେରାଲି 8 ନୁ 9 ଘଣ୍ଟା ଥିସି। 8 ନୁ 9 ଘଣ୍ଟା ଦିନେ ଥି କାମ କରବାରେ। ତାର ନୁ ଯଦି ବେଶୀ ଘଣ୍ଟା କାମ କରଲ, 12 ଘଣ୍ଟା କାମ କରଲ, ସେଟା ହେଲା ଓଟି। କହୁଥିବେ ତମର ଯେନ୍ ଏମସିଏଲ ଫେମସିଏଲ ନେ ଜବ୍ କରସନ୍, ଓଟି କରଲି ବୋ ଆଜ୍। ବହୁତ ଫାଇଦା ରେ ଓଟି ଥି କହେସନ୍। ଖାଲି ଶୁଇସୁଁ ଆଉ ଦରମା ବେଶୀ ମିଲସି। ହେନ୍ତା କହେସନ୍ କି ନି କହନ୍? ହେଟା ଓଟି, ଓଭର ଟାଇମ କେ କାଁ କହେସନ୍? ଓଟି। ସାଉଥ ଇଣ୍ଡିଆନ ବାଲା ଓଟି ନୁହେଁ, ଏଟା ଅଲଗା ଓଟି। ଓଭର ଟାଇମ କାଁ ଯେ କରାସନ୍? ସିଜନାଲ ଡିମାଣ୍ଡ ଲାଗି। ମୋର ଗ୍ରୋସରୀ ଷ୍ଟୋର ଅଛେ। ମୁଇଁ ହର ଦିନ ସକାଲ 7 ବଜୁ ଖୁଲସି ଆର୍ ରାତିରେ 8 ବଜେ ବନ୍ଦ କରିଦେସି। ଲେକିନ ଇ ତିହାର ବାହାର ଦିନ ଥି କାଁ କରୁଛେଁ, 10, 10:30, 11 ବଜି ଯାଉଛେ ବନ୍ଦ କରବାର। ଇଟା ଓଟି ନୁହେଁ କେଁ ଗୁଟେ ପ୍ରକାର? କାଁ ଯେ ସିଜନାଲ ଡିମାଣ୍ଡ ଅଛେ, ଫେଷ୍ଟିଭାଲ ଟାଇମ ଥି ଜାଦା ବିକ୍ରି ହେସି, ଭିଡ଼ ଆଏସନ୍, ରାତ ତକ୍ ପୁରା ଦୁକାନ ଚଲସି। ୟା ଫିର ରଶ ଡିମାଣ୍ଡ ଲାଗି ବି, ସିଜନାଲ ଡିମାଣ୍ଡ ୟା ଫିର ରଶ ଡିମାଣ୍ଡ। ରଶ ଡିମାଣ୍ଡ ଲାଗି କାଣା କରସନ୍? ଓଭର ଟାଇମ। ରଶ ଡିମାଣ୍ଡ ମାନେ କାଣା? ଜନେ ମତେ 10,000ଟା ସାମାନର ଅର୍ଡର ଦେଇଦେଲା ବେଲେ ଜଲଦି ଜଲଦି କାମ କର ରେ, ପହୁଞ୍ଚାବାର ଅଛେ କହେସନ୍ କି ନି କହନ୍? ହେଥିର୍ ଲାଗି ଓଭର ଟାଇମ କରସନ୍। ବୁଝଲ? ଓଭର ଟାଇମଟା ଭଲ୍ ନୁହେ କାହାର ଲାଗି, ୱାର୍କର ମାନକର ଲାଗି ଭି ଆଉ ଏମ୍ପ୍ଲୟର ମାନକର ଲାଗି ଭି। ୱାର୍କର ମାନେ କର୍ମଚାରୀ, ଏମ୍ପ୍ଲୟର ମାନେ ମାଲିକ ଲାଗି ଭି। ୱାର୍କର ମାନକର ଲାଗି କାଁ ଯେ ଭଲ୍ ନୁହେ? ଓଭର ଟାଇମ କରଲେ କାଁ ହେସି, ଦେହେ ଥକି ଯିସି, ବିଭିନ୍ନ ରୋଗ ବେମାର ହେବାର ଚାନ୍ସେସ୍ ଥିସି ଫ୍ୟୁଚର ଥି। ଜାଦା ଓଭର ଟାଇମ କରଲେ ହେଁ, କେଭେ କେନ୍ତା କରଲେ ଚଲବା। ଆଉ ଏମ୍ପ୍ଲୟର ମାନକର ଲାଗି କାଁ ଯେ ଭଲ୍ ନୁହେ? ଯେତେବେଲେ ଓଭର ଟାଇମ କରସନ୍ ନା, ୱାର୍କର ମାନେ ଥକି ଯାଇସନ୍, 8 ଘଣ୍ଟା କାମ କରି କରି ଥକି ଯାଇଥିବୁ, ତାପରେ ଫେର୍ ଆଉ ଟିକେ ପୁଶ କରବାର୍ ଲାଗି ଟିକେ ଇଏ ହେସି, ତ ପ୍ରଡକ୍ଟର କ୍ୱାଲିଟି ଖରାପ ହେସି ଧୀରେ ଧୀରେ। ମତେ ବି ବେଶୀ ପଢ଼ାବାରଟା ଦିମାଗ ଖର୍ଚ୍ଚ ହେ। ମୁଇଁ ଘଣ୍ଟେ କେଭେ କେଭେ ବେଶୀ ପଢ଼େଇ ଦେସି, ଲେକିନ୍ ଘଣ୍ଟେ ନୁ ମୁଇଁ ବେଶୀ ପଢ଼େଇ ନି ପାରେ, ମୋର୍ ଦ୍ୱାରା ନି ହୁଏ। ତ ୱାର୍କର ମାନକର ହେଲ୍ଥ କଣ୍ଡିସନ ଲାଗି ଓଭର ଟାଇମ ଠିକ୍ ନୁହେଁ। ଆଉ ଏମ୍ପ୍ଲୟର ମାନେ ମାଲିକର ନୁକସାନ କାଣା ହେସି? ପ୍ରଡକ୍ଟ ଖରାପ ହେଇଯିସି। ଜଲଦି ଜଲଦି କାମ କରୁଁ, ଓଟି ଥି କହେବା ଖରାପ ପ୍ରଡକ୍ଟ ବାହାରସି। ଆଉ 2 ନମ୍ବର କଥା, ଓଭର ଟାଇମ କରଲେ ତ ଫ୍ୟାନ୍, ଇଲେକ୍ଟ୍ରିକ ବିଲ୍, ଲାଇଟ୍ ସବୁ ଜେନେରେଟ ହେବା କି ନି ହେ? ମେସିନଟା ଚଲବା କି ନି ଚଲେ? ମେସିନ ଚଲଲେ ଜଲଦି ନୁ ବୁଢ଼ା ହେବା କି ନି ହେ? ନସବା କି ନି ନସେ? ଇଟା ଥିଲା ଓଭର ଟାଇମ। ଇଟା କିଛି ନୁହେଁ। ଏଖେନ୍ ଯେନ୍ଟା କହୁଛେଁ ସେଟା ଇମ୍ପୋର୍ଟାଣ୍ଟ। ଯେତେବେଲେ ଆମେ ଓଭର ଟାଇମ କରସାଁ କି ୟା ଫିର ଗୁଟେ ଲେବରଟେ ଓଭର ଟାଇମ କରସି, ତାହାକେ ଡବଲ ରେଟ୍ ମିଲବାର କଥା। ଡବଲ ୱେଜ ରେଟ୍ ମିଲସି। କାଣା ମିଲସି? ଡବଲ ୱେଜ ରେଟ୍ ୟା ଫିର ହାୟର ୱେଜ ରେଟ୍। ଯେନ୍ତା କି ମୁଇଁ ଘଣ୍ଟାକ 50 ଟଙ୍କା ପାଉଛେଁ, ଗୁଟେ ଫ୍ୟାକ୍ଟ୍ରି ଥି କାମ କରୁଛେଁ ଯେ, ବୋଇଲେ ମୁଇଁ 8 ଘଣ୍ଟା କରଲି, 8 ପଞ୍ଚେ 40, 400 ଟଙ୍କା ପାଇବି। ଲେକିନ୍ ମୁଇଁ 12 ଘଣ୍ଟା କାମ କରଲି ବେଲେ ଏତକା ମିଲବା। ଯେନ୍ ମୁଇଁ ଏକ୍ସଟ୍ରା 4 ଘଣ୍ଟା କାମ କରଲି, 8 ଘଣ୍ଟା ତ ମୋର୍ ନର୍ମାଲ କାମ କରବାର ନା, 8 ଘଣ୍ଟା ନୁ ଉପରେ ଯେନ୍ ଏକ୍ସଟ୍ରା 4 ଘଣ୍ଟା କାମ କରଲି, ହେଥି ମତେ 100 100 ଟଙ୍କା ମିଲବା। କେତେ ଟଙ୍କା ମିଲବା? 100 100 ଟଙ୍କା। ଯେତେ ପାଉଥିଲି ତାର ଡବଲ ପଇସା ମିଲସି ଓଭର ଟାଇମ ଥି। ବୁଝଲ କି ନି ବୁଝଲ? ଏଟା ସର୍ଟ କ୍ୱେଶ୍ଚନ ଥି ଆସି, ଧ୍ୟାନ ଦେବ। ଜେନେରାଲି ବେଶୀ ମିଲସି ନା ତ ଡବଲ ମିଲସି। ଯଦି କିଛି ନାଇଁ ଥିବା, ଡବଲ ଲେଖବ। ତମେ କାଣା ଲେଖବ? ବୁଝିଲ? ସର୍ଟ କ୍ୱେଶ୍ଚନ ମେଟେରିଆଲ ଆଏ। ଆଉ ଓଭର ଟାଇମର ଯେନ୍ ପଇସାଟା, ଆଉ ଗୁଟେ ଇମ୍ପୋର୍ଟାଣ୍ଟ ଅଛେ, ଇତାର ଓଭର ଟାଇମର ଯେନ୍ ପଇସା ଦେବ ୱାର୍କର ମାନକେ, ସେ ଖର୍ଚ୍ଚାଟା debited to costing P&L account, costing P&L account କେ ଡେବିଟ କରବ ସେ ଖର୍ଚ୍ଚାକେ, ନା କି ପ୍ରଡକ୍ସନର ପାର୍ଟ ଏ। ଆଉ ଲାଷ୍ଟ ହେଲା କ୍ୟାଜୁଆଲ ୱାର୍କର। କ୍ୟାଜୁଆଲ ୱାର୍କର ମାନେ କାଣା ଦେଖ, ବୁଝ। ଯେନ୍ତା କି ମୁଇଁ ମୋର୍ ଘର୍ ବନଉଛେଁ, ଠିକ୍ ଅଛେ? ଘର୍ ବନଉଛେଁ ବେଲେ କେତେଟା? 10ଟା ନୁ 12ଟା କାଣା ମିସ୍ତ୍ରୀ ୟା ଫିର୍ ଲେବର ଗୁରା ଲାଗିଛନ୍, ଠୁକୁର ଠାକର, ଠୁକୁର ଠାକର ବର୍ଷେ ଥି ବନଉଛନ୍। ଯେତେବେଲେ ଛତ୍ ପକାବାର ଟାଇମ୍ ଆଏସି, କାଁ କରସନ୍? ଏକା ସାରି 40ଟା 50ଟା ଲେବର ପଲେଇ ଆସନ୍ ଆଉ ଛତ୍ ପକାସନ୍, ଆଉ ଭୁଜି ଭାତ କରି ମଦ ମୁଦା ପିସନ୍, ହେ କି ନୁହେଁ? କାଏଁ ଲାଗି ଛତ୍ ପକାବାରଟା କଡ଼ା କାମ ଏ, ଆଉ ବେଶୀ ୱାର୍କର ଦରକାର ପଡ଼ସି, ଦିନେ ଥି ଛତ୍ ପକାବାର ଥିସି କେନ୍ତେ। ତ କ୍ୟାଜୁଆଲ ୱାର୍କର ବି ସେଟା ଏ। ଯେତେବେଲେ କମ୍ପାନୀ ଥି ସିଜନାଲ ଡିମାଣ୍ଡ ୟା ଫିର୍ ରଶ ଡିମାଣ୍ଡ ଜେନେରେଟ ହେସି, କମ୍ପାନୀ ବାଲା କାଁ କରସି? ହେ ଡିମାଣ୍ଡ କେ ପୂରା କରବାର ଲାଗି କିଛି ଦିନ ଲାଗି ବାହାରୁ ୱାର୍କର ଗୁରା ମଗାସି, ତାହେ କହେସନ୍ କ୍ୟାଜୁଆଲ ୱାର୍କର। ଯେନ୍ତା କି ମୋର୍ ଘରେ ଗୁଟେ ନ ଇଏ ଅଛି, ଝାଡୁ ପୁଛା ମାରବାର ବାଲା। ଦିୱାଲୀ ପଲେଇ ଆଲା, 2 ଦିନ ଅଛେ ଦିୱାଲୀ, ମୁଇଁ କାଁ କରବି? ଆଉ ଦୁଇ ତିନିଟା କାମ ବାଲି ବାଇକେ ଡାକି ପକାବି, ମାର 2 ଦିନ ତକ୍ ସାଫ କର କହେବି କି ନି କହେ? 2 ଦିନ ଥି କମ୍ପ୍ଲିଟ କର। ଯେନ୍ ଦୁଇଟା ଏକ୍ସଟ୍ରା ମୁଇଁ କାମ ବାଲି ବାଇ ଡାକିଛେଁ, ସେମାନକେ ଥୋଡ଼ି ନା ରଖବି କେଁ? ସେମାନେ ଦିୱାଲୀ ସରଲେ ସରଲା, ଦିୱାଲୀର ପୁଛାପୁଛି ମାରିଲେ ସରଲା, ପଲାବେ। ତ କ୍ୟାଜୁଆଲ ୱାର୍କର ବି ସେନ୍ତା ଆନ୍, ଡିମାଣ୍ଡ କେ ପୂରା କରବାର୍ ଲାଗି ମାନେ ଆସନ୍, ୟା ଫିର୍ କାମ ଲୋଡ ବେଶୀ ଥିଲେ ବାହାରୁ କିଛି ୱାର୍କର କେ କିଛି ଟାଇମ ଲାଗି ମଗାବ, ସେମାନେ କାମ କରବେ, ତାକେ କହେସନ୍ କ୍ୟାଜୁଆଲ ୱାର୍କର। ତାରପରେ ନେକ୍ସଟ ହେଲା ପେରୋଲ ଡିପାର୍ଟମେଣ୍ଟ। ପେରୋଲ ଡିପାର୍ଟମେଣ୍ଟ ଗୁଟେ ୱାର୍କରର କେତେ ଦିନ ଆଇଛେ, କେତେ ଘଣ୍ଟା କାମ କରୁଛେ, ସବୁ କାଲକୁଲେସନ କରସି ସାଲାରୀ, ସେଥିର୍ଲାଗି ପେରୋଲ ଡିପାର୍ଟମେଣ୍ଟ ବନିଛେ। ବୁଝିହେଲା? ତ ଇଟା ଥିଲା ଲେବରର ଫର୍ଷ୍ଟ ପାର୍ଟର ଥିଓରି। ଥିଓରି ସବୁ ସରଲା। କାଏଲ୍ ଠାନୁ ପ୍ରାକ୍ଟିକାଲ ପଢ଼ମା। ବହୁତ ଇଜି ଅଛେ ପ୍ରାକ୍ଟିକାଲ, କିଛି କଡ଼ା ନିନ, ପ୍ଲସ୍ ମାଇନସ୍ ଟିକେ କରଲେ ହେଲା। ଟିକେ ଦିମାଗ ଖର୍ଚ୍ଚା କରବାର ଅଛେ। ଭଗବାନ ଦେଇଛେ ତ ହେତ୍କି ବି ବୋଇଲେ ହେଇଯିବା।